ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ତ ଭଲ୍ ଅଛୁଁ। ଭିଡ଼ିଓକୁ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ। ଆଉ ଇଟା ଇନ ଥିଲା ନନି ନି, ସେ ପତର୍ ଗୁବି ଆନିଥିନୁ ତ ଫିକି ଦେଇଥିନୁ ନା, ତ ଫିକି ଦମୁ ବୋଲିଥିନୁ ପାଞ୍ଚ ବେଲା ଉପରେ ଖୋଲି ଦେଇଛେଁ, ଭିତରେ ଉଣିଆ ଥିଲା। ତ ଇଟା କାଟା କାଟି କରୁଛେଁ। ଆର୍ ଇନ ନିକେ ବିଲେଇ କାନ୍ଦୁଥିଲା, ହେଆଡ଼େ ତ ଆବାଜ ଆସୁଥିଲା, ତ ଆମେ କଥା ହଉଥିନୁ କିନି ହେଆଡ଼େ ବିଲେଇ କାନ୍ଦୁଛେ, ଯା ତ ଟିକେ ଦେଖିକରି ଆଇବୁ, କେଡ଼ିକ୍ ବିଲେଇ କେନ କାନ୍ଦସି ବୋଇନି ଯେ। ନିନି ହେଟା ଦେଖି ଯାଉଥିଲା, ତୁ ଭଟା ଆଡ଼େ ଯା ବାହାରି କରି ଦେଖିକରି ଆସବୁ ବୋଲିକରି କହିନି ତାହାକେ। ତ ସେ ନିକେ ହେଟା ଦେଖି ଯାଇଥିଲା, ତ କହୁଥାଏ କି ବିଲେଇ ଏଡ଼େ ବଡ଼ଟା ମମି ବୋଲି। ହେନ୍ତା ବିଲେଇ କାନ୍ଦଲେ ଭଲ୍ ନାଇଁ ସେ ବସନ୍, ଘରେ ନେ ବିପଦ ଆପଦ ପଡ଼ସି ବୋଲିକରି କହେସନ୍। ଆଗ ଗାଁ ଗହଲି ମାନେ ହେନ୍ତା ବୋଲିକରି କହନ୍ ଯେ ମୁଇଁ ଶୁନିଛେଁ ହେ ଜିନିଷଟା ଯେ ମତେ ଟିକେ ବିଲେଇ କାନ୍ଦଲା ଦିନୁ ବାବୁରେ ଦେହ ଭଲ୍ ନାଇଁ, ମୁଇଁ ଡରି ମରସି ଟିକେ। ସତ୍ କଥା କହିଲେ, ଯେବେ ବିଲେଇର କାନ୍ଦନା ବବନା କେବେ ନି ଶୁନବ ତ ଭଲ୍ ରହେସି। ଯେବେ ବି କାନ୍ଦବାଲା ଷ୍ଟାର୍ଟ ହଉଛେ ଦିନେ ଛନେ ବେଲେ କେତେ ଦିନ ଗଲେ, ଦିନେ ଛନେ ଗଲେ ଫେର୍ ଷ୍ଟାର୍ଟ ହେଇଯାଏସି ନା, ବାବୁର ଦେହ ଭଲ୍ ନାଇଁ ରହେ। ଇ ବିଲେଇ ମାନେ ବି କେନ୍ କେନ ରହୁଛନ୍, ଗୁଟେ ଘରେ ନଥିଲେ ତ ପୁଷିଥିଲା ତ ସେ ଭୁଲି ଗଲା ଯେ ସେ ବିଲେଇଟା କେନ୍ ବିଲେଇ ଆସି ଯେ ବହୁତ ମୁସ୍କିଲେ ବିଲେଇ ଆସିକି ପୁରା ସେଟା ଆମର ଇ ଝରକା ଆଡ଼େ, ରନ୍ଧା ଘରର ଝରକା ଆଡ଼େ ଏଇ କାନ୍ଦସି। ତ ହେଥିଲାଗି ନିକେ କାନ୍ଦୁଥିଲା ଯେ ନନି ଆର୍ ମୁଇଁ ଆଡ଼େ ଯା ଦେଖିକରି ଆଇବୁ, ଦେଖି ଯାଇଥିଲା। ବଡ଼ଟେ ବିଲେଇ ପଛେ ପିଟଲେ କି ନି ପିଟତ ବୋଲିକରି କହେସନ୍, ନହେଲେ ପିଟତି ବୋଲିକରି ସେ ବି କହେସି। ହେନ୍ତା ତ ବଲସନ୍ ରେ ବିଲେଇକେ ନି ପିଟବାର୍ କଥା ବୋଲା ବୋଲି ହେନୁ। ଆର୍ ମୁଇଁ ଏଟା ସେ କରିଥିଲା ନା ଯେ ମୁଇଁ ଟିକେ କରି ଦେଖ୍ସି ଦେ ବୋଇନି। ମୁଇଁ ଏଟା ଉନକେ ମଗେଇଥିନି ଫୋନ୍ରେ, ବହୁତ ଦିନ ହେଇଗଲାନ, 6-7 ବରଷ ହେଇଯାଇଥିବା ନା। ଆଉ ଗୁଟେ ଶାଗ୍ କାଟବାଟା ବି ଦେଇଥିଲା, ତ ଫିକିଦେନୁ। ମୁଇଁ ଜାନିଛେଁ ଏଟା ନକଲିଟା, ଶସ୍ତାଟା ଟିକେ ଅଲଗା ରହେସି, ନକଲି ରହେସି ବୋଇନି, ଆର୍ ମୁଇଁ ଫିକିଦେନି। ତ ଏଟା ବୋଲୁଛେଁ ବଢ଼ିଆଟା ରେ, କେନ୍ତା ଫିକିଦେନୁ ନାଇଁ କେଁ ବୋଇନି। ତ ଇନ ମୁଇଁ କାଟି କୁଟା କରି ଦେନି। ସେ ବଏଲା ତୁନ୍ ରାନ୍ଧଲେ ତ ଭଲ୍ ନାଇଁ ଲାଗେ ମମି, ଏଟାକେ ଗୁବି ମଞ୍ଚୁରିଆ ଗୁବି ବନାମୁ, ମଞ୍ଚୁରିଆ ବନାମୁ ବଏଲା। ଆରୁ ସେ ନିକେ ଏନ୍ତା କାଣା କାଣା ଦେଇକରି ବନଉଛେ ଇନ। ତ କେନ୍ତା ଲାଗ୍ବା ଯେ ସେ ବନେଇକରି ଖେ ଦେଖ୍ମା। ସେ କିଛି ବନାବାର୍ ଥିଲେ ହେନ୍ତା କହେସନ୍, ତାର୍ ପାପାର୍ ଇଟା ବର୍ଥଡେ ଦିନର୍ କଥା ହେ। ତ ତାକେ ବି ସ୍କୁଲ୍ ଯିବାର୍ ଥିଲା, ତ ବାବୁକେ ବହୁତ୍ଟେ ଜର୍ ହେଲା ରାତି, ତ ସେ ତାହାକେ ମନା କନୁ, ମୁଇଁ ବି ନି ଶୁଇବାର୍ ଆରୁ ତୁଇ ବି ପଲେଇ ଯିବୁ, ମତେ ତାହାକେ ଧରିଥିବାର୍ ପଡ଼ବା ବୋଲିକରି କହିନି ଯେ ହେଥିଲାଗି ନି ଯିଏ। ତ ଇନ ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ, ଜିରା ସବୁ ହେନ୍ତା ମସଲା ଟିକେ ଟିକେ ଦେଇଦେସି। ଆଉ ଇନ ସେ ମଇଦା ବି ଦେବା ଆଉ କର୍ଣ୍ଣଫ୍ଲୋର୍ ପାଉଡ଼ର୍ ବି ଦେବା। ଆଉ ଆପଣମାନକେ ଏନ୍ତା ରାନ୍ଧିକରି ଖାଇଲେ ଭଲ୍ ନି ଲାଗେ ବେଲେ ଏନ୍ତା କରି କରି ବି ଖେଇ ପାରବେ, ଭଲ୍ ଲାଗ୍ସି। ମୁଇଁ ତ ଭାବୁଥିଲି ଏନ୍ତା ପତର୍ ଗୁବି ନି ଆନୁରେ ଭଲ୍ ନି ଲାଗେ ବୋଲିକରି କହେସି ଯେ ଇ ଏନ୍ତା ଏନ୍ତା କରି ବନାସି କେବେ କେବେ, ତ ଭଲ୍ ଲାଗ୍ସି। ତ ମୁଇଁ ଏବେ ଆନିକରି ଏଖା ଆସ୍ମି, ଭଲ୍ ଲାଗୁଥିଲା। ତ ସେ କାଁ କାଣା ଦେଇକରି ହେନ୍ତା ବନେଇ ପକେଇଥିଲା, ଭଲ୍ ଲାଗୁଥିଲା। ମୁଇଁ ତ ବାବୁକେ ଧରିଥିନି, ଜର୍ ହଉଥିଲା ନା, ତ ସେ ବନଉଥିଲା, ମାନେ ଭିଡ଼ିଓ ଟିକେ ବନେଇ ପକେତ ବନଉଛି ଯେ ବୋଲିକରି କହିଥିନି ଯେ ଠିକ୍ ଅଛି ବୋଇଲା। ଆର୍ ବନା, ନାଇଁ ହେଲେ ଅଧା କାଁ କାଣା ମାନେ କରସି ଯେ ନି ବୋଲସି, ତାର୍ ମୁଡ଼୍ ଥିଲେ କରସି, ନାଇଁ ତ ନାଇଁ ବି କରେ ଭିଡ଼ିଓ, ହେନ୍ତା କରସି। ଆର୍ ଦେଖୁନ୍, ଇଟା ଭିଡ଼ିଓରେ ବନି ରହୁନ୍, ତ ଦେଖିକରି ଜାନିଯିବେ, ଶିଖିଯିବେ। ଏନ୍ତା ତ ବନେଇକରି ଖାଏସନ୍, ଘରେ ବି ଏନ୍ତା ବନେଇକରି ଖାଏବ। ଯାହାକେ ପସନ୍ଦ ନାଇଁ ଲାଗେ ପତର୍ ଗୁବି, ତ ଏନ୍ତା ବନେଇକରି ଖାଇକରି ଦେଖୁନ୍ ଗୁଟେ ପାର୍, ଭଲ୍ ଲାଗ୍ସି। ତ ଇନ ତେଲ୍ କରେଇ ଗରମ୍ କରିଥିଲା, ଆର୍ ମତେ ଇଟା ଭୋକ୍ ବି ଲାଗୁଥିଲା। ଏଇ ଭିଡ଼ିଓଟା ସକାଲ୍ ବେଲାଟା ହେ, ତ ମତେ ଭୋକ୍ ଲାଗୁଥିଲା, ତ ମୁଇଁ ଇଟା ଭାତ୍ ଗରମ୍ କରି, ଇଟା ତୁନ୍ ଗରମ୍ କରିଦେଇଥିଲି, ଫ୍ରିଜ୍ ରଖା ହେଇଥିଲା ତୁନ୍, ତ ମୁଇଁ ଇଟା ଗରମ୍ କରିଦେସି ବୋଲିକରି ଇଟା ଗରମ୍ କରି କରି ନେସି। ମୁଇଁ ଖେଇ ଖୁଆ ଦେମି ଭାତ୍ ବୋଲୁଛେ, ସେ ବନଉଛେ, ମତେ ଭାତ୍ ସାଙ୍ଗେ ଦୁଇଟା ଖେଇ ଦେଖ ବେଲା ଦେଇ ବି ଥିଲା। ଆଉ ଭଲ୍ ବି ଲାଗୁଥିଲା। ତାରପରେ ଏଟାକେ କାଁ କାଁ ସସ୍, କଞ୍ଚା ମିର୍ଚା ଆଉ ଲେସୁନ୍ କାଁ କାଣା ଦେଇକରି ବି ବନାଲା, ତ ସେଟା ଭଲ୍ ନି ଲାଗେ ବୋଲିକରି କହେଲା। ସେ ଟମାଟୋ ସସ୍ କାଁ କାଁ ସସ୍ ଦେଇକରି ଡାଲିକରି ଖାଇଥିଲା। ତ ତାର୍ ମାମା ବି ଆସବାର୍ ଥିଲା, ତ ସେ ବି ଆସୁଥିଲା ଯେ ଫୋନ୍ କରିଥିଲା, ତାକେ ବି ଏନ୍ତା ବନେଇଦେବୁ ବୋଲିକରି କହେଲା କି ନାଇଁ, ମୁଇଁ ଟିକେ ଟିକେ ବନେଇକରି ଖାଏସିଁ, ଯଦି ଭଲ୍ ଲାଗ୍ବା ବେଲେ ବନେଇଦେମି ବୋଲିକରି କହେଲା। ତାର୍ ଲାଗି ବନାଲା ଯେ ଭଲ୍ ନି ଲାଗୁଛେ ମମି ବଏଲା, ଆରୁ ଏନ୍ତା ଶୁଖାଟାକେ ରଖିଦେଇଥିଲା, ଭଲ୍ ନି ଲାଗ୍ବାର୍ ବୋଲିକରି କହେଲା। ତ ହେନ୍ତା କରି କରି ଖାଇଲେ ବି ଭଲ୍ ଲାଗ୍ସି, କେନ୍ତା କେନ୍ତା କରିଥିଲା ଯେ ଟିକେ ହେଇଯାଇଛି ବଏଲା। ଆର୍ ହେନ୍ତା ମତେ ଭାତ୍ ବି ଦେଲା, ଖାଏନି, ଭଲ୍ ବି ଲାଗୁଥିଲା। ମୁଇଁ ବନେଇ କରି ଭଲ୍ ଲାଗୁଛେ, ତୁନ୍ ପଛେ ରାନ୍ଧିକରି ନି ଖାଇବାର୍ କଥା, ଏନ୍ତା କରି କରି ଖାଇବାର୍ କଥା ବଏନି। ଆଉ ନିକେ ଏଇଟା ମୁଇଁ ଏଇଟା ସନ୍ଧ୍ୟା ଆଡ଼େ ମୁଇଁ ଦଉଛେ ନା ଏଇଟା ଭଏସ୍ ଓଭର୍ ଆଉ ଭିଡ଼ିଓ ମୁଇଁ ଏଡ଼ିଟିଂ କରମି ନା ବେଲବସା ଆଡ଼େ, ତ ହେଥିଲାଗି ସେମାନେ ବି ଆସିଥିଲେ ଏଇଟା ଚାହା ପିଇବା ଲାଗି। ଏଇଟା ହଉଛି ସଣ୍ଡେ ଦିନେ, ତ ସେମାନେ ମୁଇଁ ଚାହା ଟିକେ ପିଇକରି ଯିମି ବୋଇଲେ କାମ୍ ଅଛେ ପାଖେ କେନ ଗୋଟେ ବୋଲିକରି ତ ବୋଲୁଥିଲେ କି ବାହାରେ ଯେନ୍ ପତଙ୍ଗ ମାନେ ଉଡ଼ଉଛନ୍ତି, ଏଇଟା ସେ ସଂକ୍ରାନ୍ତି ଲାଗି, ତ ସେ କାହାର ଟଟା ଗୋଟେ ଲାଗିଯାଇଥିଲା ବୋଲିକରି। ଆଉ ଆମର ତ ଗୋଟେ କେକ୍ ଫେକ୍ ଆନିକରି କାଟବାର୍ ଇଟା ନାଇଁ, ତ ମୋର୍ ଭାଇ ଆସିଥିଲା, ନାଇଁ ଆନବ ବୋଲିକରି କହେଲା। ସେମାନେ ଏଟା ଆସିଲେ ଡ୍ୟୁଟିରେ, କେକ୍ ଆନିକରି ଆନି ଆସି ପଲେଇଥିଲେ। ତ ଏଇଟା ଆମେ ନି କାଟୁନି ବୋଲିକରି କହୁଥିଲେ, ବାବୁର୍ ଦେହ ଭଲ୍ ନାଇଁ ଯେ। କାଁ ହେଲା ଯେ ନି ନା ଯେ ସେ ତ କହିଲେ ଚୁପ୍ ସେ ଇହାଦେ ଭଲ୍ ଥିଲେ ହେଲେ ଖାଏବା କେଁ, ହେନ୍ତା କାଟି ଦିଅ, ନିଲେ ଆର୍ କିଛି ବି କରିଥିତୁଁ। ତ ହେଥିଲାଗି କିଛି ନି କରୁନା। ଭାବିଥିନୁ ଆଗରୁ ବାବୁ ଏନ୍ତା ହେବା ବୋଲି ନି ଭାବିଥିର୍। ତ ମୁଁ ଭାବିଥିନୁ ବାର୍ଥଡେ ଆସୁଛେ, ଭଲ୍ କରି କରମୁ, ବାବୁ ଲାଗି ବି ନୂଆ କପଡ଼ା ଲତା ଆନି ଦେଇଛନ୍ ପିନ୍ଧବା ଲାଗି। ତ ଇନ ନିନିକେ ଖୁଏଇ ଦଉଛେ, ତ ସେ ବୋଲୁଛେ ଧର୍ ମମିକେ ନେ ଖୁଏଇ ଦେ ବୋଲିକରି କହୁଛେ ଯେ ନାଇଁ ବୋଲିକରି ଦୁଇ ବାବୁ ଜିଦା ତୁରି ହଉଛନ୍। ତ ମୁଇଁ ବୋଇଲେ ମୁଇଁ କେକ୍ ନି ଖାଏଁ ବୋଲିକରି କହୁଛେ, ମତେ ଭଲ୍ ନି ଲାଗେ କେକ୍ କେନ୍ତା ଯେ। ସେଦିନ ବି ଆମେ କେକ୍ କାଟିଥିନୁ ଯେ ନୂଆ ବରଷ୍ ଦିନ ଯେ ମତେ ଖୁଏଇଦେଲେ ଯେ ଟିକେ ମତେ ସେଦିନ ଭଲ୍ ନି ଲାଗଲା କିନି, ହେଥିଲାଗି ମୁଇଁ ନି ଖାଏ କେକ୍ ବୋଲିକରି କହେସି। ତ ମତେ ନେ ଟିକେ ଯଦି ଦେବ ତ ଟିକେ ଦେବ ସେ ମତେ। ବାବୁ ଲାଗି ମୋର୍ ଦେହ ଭଲ୍ ନି ନା, ମୁଇଁ କୁରି ଝାରି ବି ନି ହେବାର୍। ଆମେ ନୂଆ ବରଷ୍ ଟା ଆମର୍ ଏନ୍ତା ଯାଇଛେ, ଏସୁର୍ ଆମର୍ ବରଷ୍ ଟା କେନ୍ତା ଚାଲବା ଯେ ଆଉ କିଛି ମୁଇଁ ନି କହିପାରେ କେନ୍ତା ହେବା ଯେ। ଆମେ ତ ଯେନ୍ ଦିନ ନୂଆ ବରଷ୍ ବୋଲବା ହେଦିନ ଦିନ ଆମର୍ ବିପଦ୍ ଆପଦ୍ ଆମ ଘରେ ସବୁ ବାଟ୍ ଦେଖୁଛେ। ତ ଇନ ମୁଇଁ ରନ୍ଧା ବଢ଼ା ବି କରିଦେନି, ମୋର୍ ଗତି ମତି କେନ୍ତା ଦିଶୁଛେ ଦେଖୁନ୍। ମୁଇଁ ପୁରା ହେନ୍ତା ରେଡ଼ି ବି ନିନ। ମତେ ଛୁଆ ଲାଗି ବହୁତ୍ ଟେନସନ୍ ଲାଗ୍ସି, ମତେ ଖାଇବା ପିଇବା ମନ୍ ନାଇଁ ରେ, ରାନ୍ଧବା ଲାଗି ବି ମନ୍ ନାଇଁ ଲାଗେ। ତ ଇଟା ମାଂସ ଆନିଦେଇଥିଲେ, ମଟନ୍ ବି ଆନିଦେଇଥିଲେ, ସେ ମୋର୍ ଭିଣେଇ ବି ଆସବାର୍ ଅଛି, ତ ସେଦିନ ଆସିକି ତ ପଲେଇ ଗଲେ, ତ ଇଟା ଫେର୍ ଆସବାର୍ ଅଛି। ତ ମୁଇଁ ରାନ୍ଧି ରାନ୍ଧି, ଇଟା ନିନି ବିରିୟାନୀ ବନଉଥିଲା ଯେ ମମି, ଇଟା ତାହାକେ ମସଲା ଉପୁରି ଗଲା, ତ ମୁଇଁ ଇଟା ରେସିପିରେ ନାଇଁ ବତେଇ ପାରି। ତ ଏନ୍ତା ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ଇଟା ଗୁଟେ ଅଲଗା ନୂଆ ଷ୍ଟାଇଲ୍ରେ ବନାମି ବଏଲା। ତ ତାର୍ ଆଏକ୍ ଟିକେ ଉପୁରି ଗଲା ବଏଲା, ତ ତମେ କରି କୁରା ଦିଅ ନା ବୋଲିକରି କହେଲା, ସବୁ କରିଦେଇଥିଲା ନ। ତ ଇନ ମୁଇଁ ଭାତ୍ ବୁତି ଗାଲି ଦେମି ଆର୍ ମୁଇଁ ଇନ ଢାବି ଢୁବା ଦେମି ନା ବୋଲୁଛେଁ, ବେଲେ ସେ କରୁଥିଲା ନା କରବାରଟା। ତ ଏନ୍ତା ଭଲ୍ ଦିଶୁଛେ ଆରୁ ଇଟା ଗୁଟେ ନୂଆ ଡିଜାଇନ୍ର ବନେଇଛେ। ଆପଣମାନେ ମତେ ଯଦି କମେଣ୍ଟ କରବେ, ଯଦି ଇଥିର୍ ରେସିପି ଜାନବାର୍ ଅଛେ ବେଲେ ମୁଇଁ ଆପଣମାନକେ ମୁଇଁ ବତାମି। ଆଉ ଯାହାକେ ପସନ୍ଦ ନାଇଁ ଲାଗେ ବିରିୟାନୀ ବେଲେ ନାଇଁ କରେ, ମୁଇଁ ହେଥିର୍ ଲାଗି ଏନ୍ତା ହିଁ ଦେଖେଇ ଦେଇଛେଁ। ଆର୍ ଇଟା ମଟନ୍ ରାନ୍ଧିଥିନି ଛୋଟ୍ କୁକର୍ ଗୁଟେରେ, ଅଧା କିଲୋ ଆନିଦେଇଥିଲେ ନା, ତ ହେଥିର୍ ଲାଗି ଛୋଟ୍ କୁକର୍ ଇଟା ବନେଇ ଦେସି ଝୋଲ୍ କରି ବୋଲିକରି କହିନି। ଆର୍ ମୁଇଁ ହେଟା ସେ ଆଡ଼େ ମୁଇଁ ତ ବିରିୟାନୀ ନାଇଁ ଖାଏ, ମତେ ପସନ୍ଦ ନାଇଁ ଲାଗେ। ତ ମୁଇଁ ଇଟା ନିକେ ଭାତ୍ ବସେଇଛେଁ ସେ ଆଡ଼େ କୁକର୍ ଥି, ଆର୍ ଇଟା ବିରିୟାନୀ ହେଇଗଲା। ଇନ ମୁଇଁ ଇଲାଚି ଆଉ ଲବଙ୍ଗ ଦେଇଥିନି, ଘି ଟିକେ ଦେଇକରି ପୁଡ଼େଇ କରି ଏନ୍ତା ମଢ଼େଇ ଦେଇଥିବ ବେଲେ ତାର୍ ଖୁସବୁ ହେସି ବିରିୟାନୀ ଥି। ତ ବିରିୟାନୀ ବନାଲେ ଯିଏ ବି ଏନ୍ତା କରବ ଭଲ୍ ହେସି। ଇଟା ମୁଇଁ କଢ଼େଇ ଥି ବନେଇ ଦେଇଥିନି। ଇଟା ହେଇଥିଲା ଉପରେ ଅଧା କେଜି ଉପରେ ହେବା ଚାଉଲ୍। ତ ମୁଇଁ ଏନ ଏନ୍ତା କରି ଇଟା ବନେଇ ଦେଇଥିନି, ତ ଭଲ୍ ଦିଶୁଛେ, ଢାବି ଦେଇଥିନି, ତ କୁକୁ ମାନେ ପୁରା ସିଝି ଯାଇଛେ। ତ ଇଟା ମାନେ ଖେଇ ଖୁଆ ଦେବ ନା ବୋଲିକରି କହୁଛେଁ। ଆଉ ଇନ ଗୁଟେ ବହୁତ୍ ଡେଞ୍ଜର୍ ହଉଛେ, ଯେନ୍ ଏମାନେ ବୋଧେ ଇହାଦେ ଆସୁଥିନି ଆରୁ ଇନ ମତେ ମୋର୍ ସାମ୍ନାର ଲୋକ୍ ମାନେ କେଁ ପଡ଼ିଗଲେ, ଆକ୍ସିଡେଣ୍ଟ ହେଇଗଲା ବୋଲୁଥିନି, ତାର୍ ହାତେ ନେ ଲାଗି ଯାଇଥାଏ ଯେନ୍ ପତଙ୍ଗ ଗୁଡ଼ା ସତ ରସି, ତ ପିଛରେ ବନେ ରକତ୍ ବାହାରୁଥାଏ ଆରୁ ହେଟା ହଉଥାଏ ଯେ ଇନର ସରକାର୍ ବନ୍ଦ କରତା କିନି, CCTV ଭିତରେ ପତଙ୍ଗ ନି ଉଡ଼ାବାର୍ କଥା ବୋଲିକରି ହେନ୍ତା କଥା ହଉଥିନୁ। ଭଲ୍ ନି ସେ କାହାର୍ ଟୋଟି ଥି କାହାର୍ କେଁ ଲାଗିଗଲେ ମରି ବି ଯାଏସନ୍। ତ ଇନ ମୁଇଁ ଭାତ୍ ଭୁତି କାଢ଼ି ଦେଇଥିନି, କାଢ଼ି ଦେସି ବୋଲି, କାଢ଼ି ଦିଅ ବୋଲିକରି କହେଲେ ମାନେ, ତ ମୁଇଁ ଏଟା କାଢ଼ି କୁଢ଼ା ଦେସି ଯେ ଖାଏବେ ବୋଲିକରି ନିକେ ଏଟା କାଢ଼ି କୁଢ଼ା ଦଉଛେ ମୋର୍ ଭାଇ। ଏଟା ମୁଇଁ ଏନ୍ତା ବଜାର ଫଟୋ ଭିଡ଼ିଓ ଉଠେଇଛେ ବୋଲିକରି କହୁଥିଲା। ତ କାଁ ହେବା ଯେ ବୋଇଲେ ଆଡ଼େ ଉଠା ତ ହେଇଛେ ନା, ଏନା ମଟନ୍ ଝୋଲ୍ କରାହେଇଛେ, ଯାହାକେ ପସନ୍ଦ ଲାଗ୍ବା ତ ଖାଏବେ, ନାଇଁ ତ ଆମେ ଏନ୍ତା ନାଇଁ କିଛି କରିଥିତୁ ନା। ମୋର୍ ଭାଇ ଆର୍ ମୋର୍ ଭେନେଇ ଆସିଥିଲେ, ହେଥିର୍ ଲାଗି ଏକା କରବାର୍ ପଡ଼ଲା, ନାଇହେଲେ ଆମେ ହେନ୍ତା ବି କିଛି ନାଇଁ କରିଥିତୁ ନା। ବାବୁର୍ ଦେହ ଭଲ୍ ନାଇଁ, ନାଇଁ କରୁଁ ବୋଲିକରି ବହୁତ୍ ଟିକେ ଅଲସଉଥିନୁ। ମୋର୍ ଭାଇ 2 ବଜେ ପଲେଇ ଆସିଥିଲା ନା। ତ ଇଟା ନିନି ବୋଲୁଛେ ଭାତ୍ ଏନ୍ତା ହେଇଛେ ବୋଲିକରି କହୁଥିଲା, ସେ ବନେଇଛେ ନା, ତ ହେଥିର୍ ଲାଗି ସେ ବନେଇଛେ, ତାର୍ ବି ତ ତାରିଫ୍ କରବ। ଆରୁ ମୁଇଁ ତ ନି ଖାଏଁ, ଏମାନେ ଯେ ଯେ ଖାଉଥିଲେ ଭଲ୍ ଲାଗୁଛେ, ନୂଆ ଲୋକ୍ ବନାବାଟା ଛୋଟ୍ ଲୋକ୍ ବୋଲିକରି କହୁଛନ୍। ତ ତାର୍ ପାପାକେ ମୁଇଁ ବୋଇନି ତମେ ସାଦା ଭାତ୍ ଅଛି ଖେଇଦିଅ, ଆଉ ବି ଅଛେ ବିରିୟାନୀ ଖାଅ ବୋଲି କହିନି, ତ ମୋର୍ ଭିଣେଇ ବି ଖାଉଛନ୍, ଭଲ୍ ଲାଗୁଛେ ବୋଲିକରି କହୁଥିଲେ। ତ ଏନ୍ତା ଚାଲିଥିଲା ଆଜିର୍ ଭିଡ଼ିଓ।